ହ୍ୟାଲୋ ଗାଇସ୍, ଆପଣମାନଙ୍କୁ ମୋର୍ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆଉ ସକାଲୁ ସକାଲୁ ମୋର୍ ବାପା ଇଟା ସବୁ ତୁନ୍ ଶାଗ୍ ଆନି ପକେଇଥିଲେ ନ, ତ ତାର୍ ସାଙ୍ଗେ ଆମ୍ ଆନି ପକେଇଥିଲେ ନ, ଆମ୍ ଚଟନି କରବାର୍ ଲାଗି। ଆଉ ଗୁଟେ ମୋର୍ ଫେଭରେଟ୍ ଜିନିଷ୍ ଆନି ପକେଇଥିଲେ। ମୁଇଁ କେବରୁ କହିଥିଲି କି ପଣସ୍ ଆନବ ବୋଲିକିନା, କାଏଁ କି ମତେ ପଣସ୍‌ର ଚିଲି ବନାମି, ନାହେଲେ ତରକାରୀ ବନାମି, ନାହେଲେ ଏନ୍ତା ପକୋଡ଼ି ବନେଇକିନା ଖାଇବାର୍ ଲାଗି, ତ ଆନି ଦେଇଥିଲେ ଇଟା। ଆଉ ଆମର୍ ଇନୁ ପୂଜା ପୂଜି ବି ସରିଗଲାନ। ମୋର୍ ମା କେତେବେଲୁ ପୂଜା ପୂଜି କରି ସାରିଲାନ। ଆଜି ଖାଲି ମନ୍ଦାର ପୁରା ଫୁଲ୍ ମାନେ ଲଗା ହେଇଛେ, ଆଉ ଗେଣ୍ଡୁ ଫୁଲ୍ ଆମର୍ ଛତ୍ ଉପରେ ଫୁଟିଥିଲା ବେଲେ ଗୁଟେ ଦୁଇଟା ଲଗା ହେଇଥିଲା। ଫିର୍ ବି ମୋର୍ ବାପା ଫୁଲ୍ ଫୁଲା ଏଟା ଧରିକି ଆନସନ୍। ଆଉ ପୂଜା ପୂଜି ତ ଫାଇନାଲି ସରିଗଲାନ। ମୁଇଁ ବହୁତ ଲେଟ୍‌ରେ ହିଁ ବ୍ଲଗ୍‌ଟା ଏଟା କରିଛେଁ। Guys, welcome back my new vlog. ଆପଣଙ୍କୁ ମୋର୍ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ବ୍ଲଗ୍‌ଟା ଟିକେ ଲେଟ୍‌ରେ ଷ୍ଟାର୍ଟ କରିଛେଁ, ସକାଲୁ ଷ୍ଟାର୍ଟ କରିନି କିଛି ନାଇଁ। ଗଧା ପଧା ସରିଗଲାନ, ଆଉ ବ୍ରେକଫାଷ୍ଟ ଇଆଛିନ୍ ଖାନା ପିନା କରମି। ମୁଇଁ ବିରି ଚାଉଲ ଏନ୍ତା ବୁତରା ହେଇଥିଲା ବେଲେ ବେଟର୍ ଥିଲା, ବେଲେ ସେଇ ବେଟର୍‌ରେ ମୁଇଁ ଟିକେ ନଡ଼ିଆ କୁରା ଦେଇକିନା ଗୁଟେ ନୂଆ ରେସିପିଟେ ବନାମି, ଆଉ ତାର୍ ସାଙ୍ଗେ ଭେଜିଟେବଲ୍ ଦେଇକିନା ନୂଆ ରେସିପି ବନାମି, ଯେନ୍ଟା କି ସେୟାର କରମି ଟିକେ ଟିକେ। ଲେକିନ୍ ପୁରା ଡିଟେଲ୍ସ ବ୍ଲଗ୍‌ଟା କେନ୍ତା କରି ବନେଇଥିଲି, କେନ୍ତା କରି କାଣା କାଣା ଦେଇଛେ, ସେଟା ମୁଇଁ ନେକ୍ସଟ ବ୍ଲଗ୍‌ରେ ହିଁ ସେୟାର କରମି ରେସିପିଟା। ବହୁତ ଜୋରସେ ଭୁକ୍ କଲାନ, ଆଉ ଖାନା ପିନା କରିଦେସି। ଆଉ ଅଙ୍କିତା ମତେ ଫୋନ୍ କରିଥିଲା କି ବାହାରି ବୁରା କିନା ଥା, ଟିକେ ଯିମା ଆମେ ବୋଲିକିନା। ତ କସରି ଛକ୍ ଟିକେ ଯିବାର ଅଛେ, ଆଉ ସେ କହୁଥିଲା ମୁଇଁ ଚୁସ୍କି ଖାଇମି ବୋଲିକିନା। ଆଉ ସାମାନ ପତ୍ର ବି କାଣା କାଣା ଘରର ସାମାନ ଘିନା ଘିନି କରବାର ଅଛେ ଟିକେ ଟିକେ। ତ ମୁଇଁ ବାହାରମି, ଖାଇ ଖୁଆ ଦେସି, ବାହାରମି, ତାପରେ ଯିମୁ। ଆଉ ସେଥିରେ ବେଶୀ ଭଲ୍ ଲାଗ୍ସି ଚୁସ୍କି। ଆଉ ତ ଯିମା କସରି ଛକ୍ ଆଡ଼କେ, ଚୁସ୍କି ଫୁସ୍କି ଟିକେ ଖାଇ ଖୁଆ କିନା ବୁଲିକି ନେଇକିନା ଆସ୍ମା। ଯେନ୍ତା ଖରା କରୁଛେ, ଯିବାର୍‌କେ ଭଲ୍ ନାଇଁ ଲାଗ୍ବା, ଲେକିନ୍ ସେ ବହୁତ ଥର ଫୋନ୍ କରିକିନା କହେଲାନ ବାହାରିତା ବୋଲିକିନା। ତ ମୁଇଁ ଯାଏସି ଖାନା ପିନା କରିଦେମି, ବାହାରମି, ଆଉ ତାପରେ ଏକେ ଆମେ ଯିମା। ଆଉ ଇହାଛିନ୍ ଦେଖୁନ୍, ଏଟା ମୋର୍ ମା ଚନା ଆଲୁକେ ସିଝେଇ ଦେଇଛେ। ଆଉ ମୁଇଁ ଏଟା ଚକେଲର ବେଟର୍ ଥିଲା, ତ ମୁଇଁ ଏଟା ବନେଇଥିଲି କାଣା ଯେ ଆପଣମାନଙ୍କର ସାଙ୍ଗେ ବତେଇ ଦଉଛେ। ଭାତ୍, ଦାଏଲ୍ ହେଇଗଲାନ। ଆଉ ଚକେଲର ବେଟର୍ ସବୁବେଲେ ଚକେଲ ଖାଇ ଖାଇ ବିରକ୍ତ ଲାଗ୍ସି। ତ ମୁଇଁ ଭାବଲି କାଁ ଗୁଟେ ବନାମା ବୋଲିକିନା। ତ ମୁଇଁ କାଟି ବାଛି ଦେଲି ନ ସବୁ ଜିନିଷ୍। ଏଟା ଚନା ତରକାରୀ କରାହେଇଥିଲା ଆଉ ଆଜିକା ମିଲ୍ ମେକର୍ କରାଯିବା, ମିଲ୍ ମେକର୍ ଚିଲି। ତ ସେଟା ବନାମି। ତ ଏଟା କେନ୍ତା ବନେଇଛେ ଯେ ଦେଖୁନ୍, ପୁରା ମିନି ପିଜା କହିପାରମା, ଆଉ ବଢ଼ିଆ ବି ଲାଗୁଥିଲା। ଏଟା ଆମେ ସସ୍ ଚଟନୀରେ ଖାଇପାରବେ। ତ ଏଥି କର୍ନ, ବିଟ୍ସ, ଗାଜର ହେଲା, ସିମଲା ମିର୍ଚା ହେଲା, ଟମାଟୋ, କଞ୍ଚା ମିର୍ଚା, ଧନିଆ ପତର ସବୁଟା ଦେଇ ଦେଇଥିଲି ଆଉ ବନେଇଥିଲି। ତ ଏଟା ମୁଇଁ ଖାଇ ଖୁଆ ଦେସି, ଆଉ କେନ୍ତା କରି ବନେଇଥିଲି ଯେ ସେଟା ଆପଣମାନଙ୍କୁ ମୁଇଁ ନେକ୍ସଟ ବ୍ଲଗ୍‌ରେ ସେୟାର କରମି। ଆଉ ନଡ଼ିଆକେ ଆପଣମାନେ ଗୁଡ଼ରେ ପୁରା ଭାଜି ଦେବେ କି ନାହେଲେ ଚିନିରେ ଭାଜି ଦେବେ। ସେଟା ଆପଣମାନେ ତାୱାରେ ଯେତେବେଲେ ବେଟର୍ ଦେବେ, ତାର୍ ଉପରେ ଟିକେ ଟିକେ ନଡ଼ିଆ ଦେଇକିନା ବି କରିପାରବେ। ସେଟା ବଢ଼ିଆ ଲାଗ୍ସି। ସେଟା ଆପଣମାନେ ସିମ୍ପଲ୍ ସିମ୍ପଲ୍ ଖାଇପାରବେ। ଦୁଇଟା ଖାଇଲେ ପୁରା ପେଟ୍ ପୁରିଯିବା ପୁରା। ମୋର୍ ଘର୍ ଦୁଆର୍ ସବୁ ସଫା କରାଗଲା। ଆଉ ଏଟା ଏସି ସଜା ଗଲା, ବେଲେ ଟିକେ ଥଣ୍ଡା ଲାଗୁଛେ। କାଲିକା ପୁରା ଘର୍ ଦୁଆର୍ ସବୁଆଡ଼େ ଏଟା ସଫାସଫି କରାଗଲା। ଏଇଟା ଏସି ବିଲକୁଲ ବି କାମ୍ ଦେବାର୍ ନାଇଁ, କିଛି ନାଇଁ, ପୁରା 16। ଆଉ ସବୁ କିଛି ମୁଇଁ ଏଇଟା ଦେଖୁନ୍ ଫୁଲ୍ ଫୁଲ୍ କରିଦେଇଛେଁ, ଫୁଲ୍ ଫୁଲ୍ କରିଦେଇଛେଁ। ଲେକିନ୍ ଦୁଇଥର ତିନିଥର ଲୋକ୍ ଆସିକିନା ସଜାଲେନ, ଫିର୍ ବି ତାର୍ ପିସିବିଟା ଖରାପ ହେଇଛେ, ବେଲେ ବିଲକୁଲ ହେଥିଲାଗି ପୁରା ଗରମ ପବନ ଦଉଛେ। କେତେବେଲେ କେନ୍ତା ତାର୍ ଉପର ଫ୍ୟାନ୍ ଚଲୁଥିବା ତ ଭଲ୍ କଥା, ପୁରା ଥଣ୍ଡା ପବନ ଦେବା, ନାଇଁଲେ ପୁରା ଗରମ ପବନ ଦଉଛେ। ଆଉ ଯେନ୍ ମାନେ ବି ଏସି ଆନୁଛନ୍ ଦେଖିକିନା ଆନୁନ୍ ନା, କାହିଁକିନା ଏକ୍ସଚେଞ୍ଜ ନାଇଁ ହେବାର୍ କି କିଛି ନାଇଁ। ସେ ସେତ୍କି ଆପଣମାନେ 45,000, 50,000 ପାଖାପାଖି ଲାଗିଯାଉଛେ ସବୁ କିଛି, ଇନଭର୍ଟର ସବୁ କିଛି। ଆଉ 2, 3, 4 ବରଷ ହେଇଯିବା, ତାପରେ ଯାଇକି ସେଟା ଆପଣମାନେ ଏକ୍ସଚେଞ୍ଜ କରବେ କି କାଣା କରବେ। ଏକ୍ସଚେଞ୍ଜ ନାଇଁ କିଛି ନାଇଁ ବୋଲେ ଫିକା ପଡ଼ବା ସେଟା। ଏକ୍ସଚେଞ୍ଜ ଲାଗି ପଚରିଥିଲୁ ଯେ ଖାଲି 2000 ଟଙ୍କା ଖାଲି ଏକ୍ସଚେଞ୍ଜର ଏଇଟା ହେବା ବଏଲା। ବାକି ଏସିଟା ନେଇଯିବେ, ଏକ୍ସଚେଞ୍ଜ କରବେ, ଖାଲି 2000 ଟଙ୍କା। ବାକି ଯେନ୍ତା ଯେତେ ପେମେଣ୍ଟ ଲାଗ୍ବା, ହେତେ ପେମେଣ୍ଟ ଦିଆଯିବା, ସେଥିରେ ଖାଲି 2000 ଟଙ୍କା ମାଇନସ୍ ହେବା ବୋଇଲେ। ତ ଏତେ 1000 ଟଙ୍କା ସାମାନ ଆନବେ, ଆଉ ଯଦି 2-3 ବରଷରେ ଖରାପ ହେଇଯିବା ନା ଏସି, ତ ଏକ୍ସଚେଞ୍ଜ କାଣା କିଛି ବି ହେଇ ନାଇଁ ପାରେ। ଆମର୍ ତ ହେନ୍ତି 4 ବରଷ ହେଇଛେ, ଆଉ ଫେର୍ ବି ଗଲାନ ଆମର୍ ଏସି ଖରାପ ହେଇ। ଆଉ ଉପର ରୁମ୍ ହେଇଯାଉଛେ ବୋଲି ବହୁତ ହି ଗରମ ଲାଗୁଛେ, ରହି ହେବାର୍ ନାଇଁ କିଛି ନାଇଁ। ଆମେ ଏଇଟା ପ୍ରୋବ୍ଲେମ୍‌ରେ ଗୋଟେ ପଶିଗଲୁନ। ମୋର୍ ବାପାକେ ଯେତେ କହିଲେ ନାଇଁ ମାନବାର୍ କିଛି ନାଇଁ, ଖାଲି ସଜାବାର୍ ଲାଗି ଲୋକ୍ ଡାକି ଦଉଛନ୍, ଲେକିନ୍ ଯେନ୍ତା କି ସେନ୍ତା। ତ ମୋର୍ ବ୍ରେକଫାଷ୍ଟ ହେଇଗଲାନ, ଖାନା ପିନା ତ କରିଦେଲିନ। ତାପରେ ଯାଇକି ଏଛେନ୍ ଯାଏସି କାଣା କାଣା କରମି, କାମ୍ ଧାମ୍ କାଣା କାଣା ଅଛେ। ତାମାନେ ମୋର୍ ମା ତ ଆଇରନ୍ କରବାର୍ ଲାଗି କପଡ଼ା ଗଦେଇ ଦେଇଛେ, ଲେକିନ୍ ମୁଇଁ ଭାବୁଛେ ଦୁଇଟା ଶାଢ଼ୀ ମୋର୍ ବାପାରଟା ଅଛେ। ଆଉ ମୁଇଁ ଯେନ୍କେ ଗଲେ ଆସଲେ ସେତେବେଲେ ହିଁ ମୁଇଁ ଆଇରନ୍ କରସି। ଆଇରନ୍ କରିକିନା ଥୁଇନା କାଣା ଲାଗି କି ମୋର୍ ଯେନ୍ ଆଲମାରି ଅଛେ, କବୋର୍ଡ଼ ଅଛେ ନା, ଯେତେ ତୁମେ ସାର୍ଟ ପ୍ୟାଣ୍ଟ ରଖ ନା, ପୁରା ରଖିଦେଲେ କୁଚୁମୁଚୁ ହେଇଯାଏସି ପୁରା। ଫେର୍ ଆଉ ଆଇରନ୍ କରବାର୍ ପଡ଼୍ସି। ସେଥିର୍ଲାଗି ବୋଲିକିନା ଯେତେବେଲେ ମୁଇଁ ଯାଏସି, ଯେନ୍କେ ଯିବାର୍ କଥା, ହେତେବେଲେ ଆଇରନ୍ କରି କୁରାକିନା ଫେର୍ ପିନ୍ଧସି। ତ ହେନ୍ତା ହି କଥା। ଆଉ ମୁଇଁ ଏଛେନ୍ ଖାଇଦେଲି, ଖାଇ ଖୁଆ ସାଇଲି। ତ ମୋର୍ ମା ଏଛେନ୍ ରନ୍ଧା ବଢ଼ା କରୁଛେ, ଯାଏସି କାଣା କାଣା କରୁଛେ, କାଣା କାଣା ନାଇଁ ଦେଖ୍ମି। ନାଇଁ, ନାଇଁ, ନାଇଁ। ହଁ ନା। मेरा ना सब कलर मत देना, खाली रेड और ऑरेंज और ग्रीन दे दो। रूह अफ़ज़ा नहीं है क्या भैया? बस, बस। ଫଟୋଟେ ଉଠାଅ। ନାଇଁ, ଭିଡିଓ କରୁଛି। ତ ଜଲଦି ଖା, ଚୁସ୍କି। अभी नया रेट, नया लेकर नहीं आया, पुराना लेकर नहीं आया। ନା, ଖାଇ ଦଉଛେ। ଆଉ ଗଲେ। ଦୁଇ ପ୍ରକାର ଚୁସ୍କି। ତାପରେ ଏଟା ଘରକେ ଆସିକିନା ମୁଇଁ ଚିଲି ବନେଇଥିଲି। ତ ଏଟା ସିମଲା ମିର୍ଚାକେ ମୁଇଁ ଛୋଟ ଛୋଟ କରି କାଟି ଦେଇଥିଲି, ପିଆଜକେ ଆଉ କଞ୍ଚା ମିର୍ଚାକେ ଛୋଟ ଛୋଟ କରି କାଟି ଦେଇଥିଲି। ତାର ସାଙ୍ଗେ ମୁଇଁ ଫାଲି ଟମାଟୋକେ ବି ଛୋଟ ଛୋଟ କରି କାଟି ଦେଇଥିଲି। ତ ଏକା ସାଙ୍ଗେ ଏଛେନ୍ ଆମେ ଭାଜି ଦେମା। ତ ଏତେ ଖରା କରୁଥିଲା ଆଉ ଯାଇଥିନୁ। ଆଉ ଅଙ୍କିତାକେ ଚୁସ୍କି ଭଲ୍ ଲାଗ୍ସି, ଆଉ ଖରା ଦିନିଆ ଆକ୍ଚୁଆଲି ଲସି ପିଇଲେ ବି ଭଲ୍ ଲାଗ୍ସି। ମୁଇଁ ଲସି ପିଇ ନୁହେଁ ଯେ ଯିମି, ଆଉ ଯେନ୍ତା କି ଆପଣମାନଙ୍କ ସାଙ୍ଗେ ଭ୍ଲଗ୍ଟା ସେୟାର କରମି। ଆଉ ଇନୁ ଦେଖୁନ୍, ଅଦା ଲସୁନ ପେଷ୍ଟ, ତାପରେ ସ୍ୱାଦ ଅନୁସାରେ ନୁନ୍, ଟିକେ ହଲ୍ଦି ପାଉଡର, ଟିକେ ଗରମ ମସଲା ଆମେ ଦେଇଦେମା। ଦେଇକିନା ଆମେ ଭଲସେ ମିକ୍ସ କରିଦେମା। ତ ଏଇଟା ମୁଇଁ ସୋୟାବିନ୍ର ଚିଲି ବନଉଥିଲି, ଆଉ କେତେ ଦିନ ପରେ ସୋୟାବିନ୍ର ଚିଲି ବନଉଛେ। ଏଇଟା ଭଲସେ ମିକ୍ସ କରିଦେମା, ଟିକେ ହେବାର୍ ଲାଗି ଛାଡ଼ିଦେମା। ଛୋଟ ଛୋଟ କରି କାଟି ଦେଇଛେ, ମାନେ ବହୁତ ଜଲ୍ଦି ବି ହେଇଯାଏସି। ଆଉ ଖରା ଦିନଟା କାଣା କି ଦେଖୁନ୍, ଲସି ହେଲା, ଦହି ପାନି ହେଲା, ଲେମ୍ବୁ ପାନି ହେଲା, ଚୁସ୍କି ହେଲା, ଆଇସ୍କ୍ରିମ୍ ହେଲା, ଏସବୁ ଖାଇବାର୍କେ ଭଲ୍ ଲାଗ୍ସି। ତ ସେଥିର୍ଲାଗି ଅଙ୍କିତା ମତେ ବହୁତ ଦିନ କହିଥିଲା ବେଲେ ଏଇଟା ଆମେ ବାହାରିଥିଲୁ, ସେଠି କମ୍ପ୍ୟୁଟର କ୍ଲାସ୍ନୁ ଆସ୍ଲା ଆଉ ଗଲୁ। ତାପରେ ଏଇଟା ମୁଇଁ ସୋୟାବିନ୍କେ ଦେଇ ଦେଇଥିଲି, ଆଗରୁ ଟିକେ ତେଲେ ଟିକେ ଫ୍ରାଏ କରିଦେଇଥିଲି। ଇନୁ ଟିକେ ମୁଇଁ ଦେଇ ଦେଇଥିଲି, ତାପରେ ବ୍ଲାକ୍ ପେପର୍ ଦେଇ ଦେଇଥିଲି, ସୋୟା ସସ୍, ଚିଲି ସସ୍ ଆଉ ତିନି ସସ୍ ଦେଇ ଦେଇଥିଲି, ଚିଲି ସସ୍ ବି ଦେଇଥିଲି, ଟମାଟୋ ସସ୍ ବି ଦେଇ ଦେଇଥିଲି। ଦେଇକିନା ଆମେ ଭଲସେ ମିକ୍ସ କରିଦେମା। ଆଉ ତାର୍ ସାଙ୍ଗେ ଆମେ ଭିନେଗାର ବି ଟିକେ ଦେଇ ଦେଇଥିଲି। ଦେଇକିନା ଭଲସେ ଆମେ ଭାଜଲା ଲେଖେନ୍ ଟିକେ ଆମେ ଭାଜିଦେମା। ଆଉ ଏନ୍ତା ହିଁ ବନେଇଥିଲି ମୁଇଁ ଚିଲି ସୋୟାବିନ୍ର। ଆଉ ଏଇଟା ସନ୍ଧ୍ୟା ଟାଇମ୍ରେ ଆମେ ଏଇଟା ମନ୍ଦିର ଆସିଥିଲୁ, ପାଟଣେଶ୍ୱରୀ ମନ୍ଦିର। ତ ସେନ୍କେ ଆସିଥିଲୁ, ଆଉ ମା'କେ ଟିକେ ଦର୍ଶନ ଫର୍ଶନ କର୍ମା। ସମଲେଇ ମନ୍ଦିର ଯେତେ ଭିଡ଼ ହେସନ୍, ଆମର୍ ପାଟଣେଶ୍ୱରୀ ମନ୍ଦିର ହେତେ ଭିଡ଼ ହୁଅନ୍ ନାଇଁ, କିଛି ନାଇଁ। ଆଉ ଫିର୍ ବି ମା'କେ ଟିକେ ଆମେ ଦର୍ଶନ କରି ଆସିଥିଲୁ। ଆଉ ଆସିଥିଲୁ ସମଲେଇ ମନ୍ଦିର ବେଲେ, ଯାଏସୁଁ ପାଟଣେଶ୍ୱରୀ ମନ୍ଦିର କହେଲୁ, ଆଉ ଏଇଟା ଆମେ ପାଟଣେଶ୍ୱରୀ ମନ୍ଦିର ଆସିଥିଲୁ। ଆପଣମାନେ ଯେବେ ବି ସମଲେଇ ମନ୍ଦିର ଆସବେ, ପାଟଣେଶ୍ୱରୀ ମନ୍ଦିର ଜରୁର ଯିବେ। ଆଉ ସମଲେଇ ମନ୍ଦିର ଯେତେ ଭିଡ଼ ଥିସନ୍ ନା, ଦର୍ଶନ ହୁଏ ନାଇଁ। ଗୁଟେ ସେକେଣ୍ଡ ଲାଗି ଠିଆ ହେବେ, ମା'କେ ଦର୍ଶନ କରବେ, ସାଙ୍ଗେ ସାଙ୍ଗେ ସେନୁ ଖେଦି ଦେସନ୍। ଆଉ ବହୁତ ଭିଡ଼ ଥିସନ୍, କାଁ ଯେ କି ସେନୁ ଅଟକି ଦିଅ ନାଇଁ, କିଛି ନାଇଁ। ଆଉ ନିୟମ କାନୁନ ବି ବହୁତ ଚେଞ୍ଜ ହେଇଗଲାନ। ପାଟଣେଶ୍ୱରୀ ମନ୍ଦିର ଆପଣମାନେ ଆସବେ ନା, 5 ମିନିଟ୍ କାଣା 10 ମିନିଟ୍ରେ ବି ଆପଣମାନେ ପୁରା ଭଲସେ ଦର୍ଶନ କରବେ ଆଉ ପୁରା ଆରାମସେ ଦର୍ଶନ କରବେ, ବଢ଼ିଆ ଲାଗ୍ସି। ତାପରେ ସନ୍ଧ୍ୟା ଟାଇମ୍ରେ ଏଇଟା ଆମେ ଆସିନୁ ଘରକେ, ତ ଚାଉଲ୍ ବରାଟା ଧରିକିନା ଆଇଥିଲି। ଆଉ ଆଜର ଭ୍ଲଗ୍ ମୁଇଁ ଇନୁ ଏଣ୍ଡ କରୁଛେ। ଆପଣମାନଙ୍କୁ ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରବେ। ଫେର୍ ଗୁଟେ ଭିଡ଼ିଓ ଆନମି, ଆପଣମାନଙ୍କ ସାଙ୍ଗେ ସେୟାର କରମି। ବାଏ ବାଏ ଗାଇସ୍, ଫିର୍ ଦେଖମା ଗୁଟେ ନୂଆ ଭ୍ଲଗ୍ରେ।